ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଆଫ୍ଟରନୁନ୍। ଆଉ ଭିଡିଓଟା ଲମ୍ବା ହେଇଯାଇଥିତା, ସକାଲୁନ୍ ଯେନ୍ ଭିଡିଓ ସୁଟିଂ କଲି ତାର୍ ସାଙ୍ଗେ ଇ ସବୁ କରିଥିଲେ ଲମ୍ବା ହେଇଯାଇଥିତା, ହେଥିଲାଗି ମୁଇଁ ଦୁଇ ଭାଗରେ ବିଭକ୍ତ କରିଦେଇଛେଁ। ଆଉ ଇନ ମୋର୍ ଚିକେନ୍ କଷା ଚାଲିଛେ। କେନ୍ ବି ଲାଲ୍ ନି ଗଡ଼ାବେ, କାଏଁ ନା ପେଟ୍ ଦୁଖବା। ତ ଇନ ଚିକେନ୍ କଷା ଚାଲିଛେ, ପୁରାପୁରି ପିଓର ସିମ୍ପଲ୍ ନେ ବନାଲି, ହେଥିଲାଗି ଆଉ ପୁରାପୁରି ପ୍ରୋସେସଟା ନେଇ ବତେଇନ ଭିଡିଓ ନେ। ଆଉ ଇଆଡ଼େ ମୁଇଁ ବିନି ଲାଗି ଅଣ୍ଡା ଭୁଜିଆ କରିଦଉଛେଁ, ଯେନ୍ଟା କି ଦେଖନ୍, ବାଇଗଣ ଭର୍ତ୍ତା ବି ସକାଲଟା ଟିକେ ଅଛେ। ସେ ଲିଟି ଚୋଖା ଯେନ୍ ବନେଇଥିଲି, ସେନୁ ବାଇଗଣ ଭର୍ତ୍ତା ଟିକେ ବଲକା ହେଇଯାଇଛେ। ଆଉ ଦହି ଆନିଛନ୍, ଆଉ ଗୋଟେ ପକେଟ୍ ବି ଦହି ଅଛେ, ମିକ୍ସ କରି କରି ମୁଇଁ ସାଲାଡ୍ ବନେଇଦେବି। କାକୁଡ଼ି ରଖିଛେଁ, ପିଆଜ ରଖିଛେଁ, ଏବେ ନି କରେ ତା, ପରେ କରବି ଖାଇବା ବେଲେ। ଆଗରୁ କାଟିକରି ରଖଲେ ବି ଟିକେ ମତେ ଭଲ୍ ନାଇଁ ଲାଗେ। ନାଇଁ କହନ, ଏତେ ଗରମ ଯେ ନାଇଁ କହନ, ଖରା ମସ୍ତ ଦେଇଛେ, ଗରମ ଦେଖନ୍। ଆର୍ ଇ ମହାଶୟ ଖାନା ପିନା ବନେଇ ସାରଲା କେ କେନ୍ ଆଡ଼େ ଯାଇଛନ୍ କି ମାନେ ଡାକୁଛନ୍ ବଲେ ପଲେଇ ଗଲେ, ଫୋନ୍ ଆସଲା କି ଯାଇଛନ୍, କେତେବେଲେ ଆସବେ କେଜାନେ ନାଇଁ ଜାନେ। ବାହାରକେ ଟିକେ ଯିବାର ଅଛେ ଆମର୍। ତ ଠିକ୍ ଅଛେ, ବିନି ଲାଗି ତ ଅମଲେଟ୍ ହେଇଗଲା, ଚିକେନ୍ ଝୋଲ୍ ବି ହେଇଗଲା। ଶିକାର ତୁନ୍ ଟିକେ ହେଲେ, ମାନେ ନନଭେଜ୍ ଟିକେ ହେଲେ, ମାଛ ମାଂସ ଯେନ୍ଟା ବି ଟିକେ ହେଲା ବୋଲେ, ଅନ୍ୟ ଶାଗ୍ ସବଜି କେହି ବି ସୋର୍ ନାଇଁ କରନ୍, କାହାକେ ସୋର୍ ନାଇଁ ଲାଗେ, ଦେଖବାର୍ ଲାଗି ମନ୍ ବି ନାଇଁ ଲାଗେ, କି ନାଇଁ? ଏନ୍ତା ଏ ବୋଲେ ଆଇଁଷ୍ ବିଷରେ ଖାଇବାର୍ ଲୋକକେ କହୁଛେଁ, ଆଇଁଷ୍ ବିଷରେ ନାଇଁ ଖାଇବାର୍ ଲୋକକେ ତ ଛାଡ଼, ନାଇଁ କବାର୍। ତ ଠିକ୍ ଅଛେ ଫ୍ରେଣ୍ଡ, ଦେଖାଯାଉ, ବାହାରକେ ଯିମୁ, କେଜାନେ କେତେବେଲେ ଯିମୁ ଯେ। ଝାଲରେ ପୁରାପୁରି ଇ ହେଇଯାଉଥିଲା, ହେଥିଲାଗି ବାଲ୍ ବୁଲାକେ ଉପରେ ବାନ୍ଧି ଦେଇଛେଁ। ତ ଇମାନେ ଯାଇଛନ୍, ନି ଆସବାର୍ ତା, ହେଇଥିଲାନ 2:30ଟା ବାଜିଥିଲାନ ହେ ଟାଇମ୍ରେ। ଆଉ ଦେଖନ୍, ଇ ବେଲୁର୍ ମାନେ ଯେନ୍ଟା ଟିକେ ଖୁଲି ଖୁଲା କରିକି ସବୁ ଫରଲେଇ ଫରଲେଇ କରି ଶୁଖେଇଥିଲି, ସେଟା ମାନେ ବଢ଼ିଆ ସେ ଶୁଖିଗଲା। ଆଉ ଯେନ୍ଟା ଟିକେ ଇଏ ଅଛେ, ଆର୍ ଇଟା ଟିକେ ମୋଟା ଅଛେ, ଗାଁନୁ ଆଣିଥିଲୁ ଇଟା, ଇଟା ଟିକେ ମୋଟା ଅଛେ, ତ ଇଟା ଟିକେ ନେଇ ଶୁଖଲାର୍ ତା, ଆଉ ବାକିଟା ଶୁଖିଗଲା। ଇନ ଘେନଲାଟା ସବୁ ପତଲା ପତଲା ଅଛେ କି ନି, ହେଟା ଜଲ୍ଦି ଜଲ୍ଦି ଶୁଖିଗଲା। ତ ଆପଣମାନକେ ଟିକେ ଦେଖେଇ ଦଉଛେଁ ମୁଇଁ। ଆଉ ଇନ ଭ୍ୟୁଟା ବଢ଼ିଆ ଆସୁଛେ। ହଜବେଣ୍ଡ ବି କହୁଛନ୍ କି ହେଟା ଛାଡ଼ି ଦେଇଥିବ ନା, ଆଉ ଆସଲା ପରେ, ମାର୍କେଟ ଯାଇକି ଆସଲା ପରେ ଇଏ କରବ ବୋଲି। ବେଲା କି ନେଇ ରଖ ନା, ଆଉ ଭଲ୍ କରି ନେଇ ଶୁଖଲା ତା ବୋଲି କହୁଛନ୍। ବାକିଟା ତ ରଖିଦେମା, ଯେନ୍ ଯେନ୍ଟା ଶୁଖି ଯାଇଛେ। ବାହାରେ ରଖିକରି ଗଲେ ବି ତ ଟେନସନ୍ ଆଏ। ତ ଫ୍ରେଣ୍ଡ, ମୁଇଁ ପୁରା ରେଡ଼ି ହେଇଗଲିନ, ଆମେ ବାହାରିଛୁ, ଯାଉଛୁ ଏବେ ଟିକେ କିନା ବିକା କରବା ଲାଗି। କପଡ଼ା ଆଣିକରି ରଖିଦେଲିନ, ବେଲୁନ୍ ଟିକେ ନେଇକରି ଆସବାର ଅଛେ, ନେଇକରି ଆଇସି। ତ ଇନ ବେଲୁର୍କେ ଆଣି ପକାଲି, ମାନେ ଶୁଖି ନି ଥାଇ କିନି, ବାକି ସବୁ କପଡ଼ା ଲତା ଶୁଖିଗଲା ବଢ଼ିଆ କିନା। ବେଲୁର୍ ଟିକେ ମୋଟା ମୋଟା ଅଛେ କିନି, ହେଥିଲାଗି ନି ଶୁଖି, ତ ତାକେ ନେଇ, ସରି, ଆଣିକରି ରଖିଦେଇଛେଁ। କାଏଁ ଯେ ନା ବର୍ଷା ହେବା କିଛି ମେଗା ମାର୍ଟରେ ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ଆସିଛେ ଦଶହରା ଲାଗି ବୋଲି। ଦଶହରା ଅଛେ, ଦିୱାଲୀ ଅଛେ, ଇଆଡ଼େ ତ ଦିୱାଲୀ ଫେମସ୍ ଆଏ। ଦଶହରା ବି ଫେମସ୍ ଆଏ, ବାକି ଦିୱାଲୀରେ ବେଶୀ ସପିଂ ହେସି, ଅଫର୍ସ ମାନେ ଥିସି। ଦଶହରାରେ ହେତେ ବି ମାନେ ଅଫର୍ସ ହେତେ ନାଇଁ ଥାଏ। ତ ଦେଖନ୍, ତ ଚାଲିଛୁଁ, ଆମର୍ ମଞ୍ଜିଲ୍ରେ ଆମେ ପହଞ୍ଚି ଗଲୁ, ଯେନ୍ଟା କି ଆମେ ସପିଂ କରବାର ଅଛେ, ଡ୍ରେସ୍ ପଟା କିଛି କିଛି ନେବାର ଅଛେ। ତ ଡ୍ରେସ୍ ମାନେ ବିନି ଲାଗି ଡ୍ରେସ୍ଟା ଦେଖୁଥିଲୁ, ବହୁତ ରିକ୍ୱେଷ୍ଟ ବି କଲୁ, ସେ ନାଇଁ ମାନଲା। ସେ ଇ ସବୁ ପିନ୍ଧବାର୍ ଲାଗି କେନ୍ତା ଯେ ତାକେ ମନ୍ ନାଇଁ, ତାକେ ଖାଲି ସେ ଟି-ସାର୍ଟ, ଜିନ୍ ପ୍ୟାଣ୍ଟ ଇ ସବୁରେ ତାର୍ ପୁରା ମନ୍ ଇଏ ଅଛେ। ତ ଯେନ୍ ଜିନିଷ୍ ବି ଆଣବ, ଜଣଙ୍କର ଖୁସି, ଯିଏ ପିନ୍ଧବା ସେ ହିଁ ଖୁସି ନି ଥିବା ବୋଲେ ଆଉ ଆମର୍ କାଁ ଲାଭ୍ ଅଛେ? ତ ଦେଖନ୍, ଛୋଟ ଛୁଆମାନଙ୍କର ବଢ଼ିଆ ବଢ଼ିଆ କଲେକ୍ସନ୍ ଅଛେ, ଦଶହରା ଲାଗି ବହୁତ ସାରା କଲେକ୍ସନ୍ ଅଛେ, ବହୁତ ସୁନ୍ଦର ସୁନ୍ଦର ଡ୍ରେସ୍ ମାନେ, ମତେ ତ ବହୁତ ହି ବଢ଼ିଆ ଲାଗୁଥିଲା। ତାରପରେ ସେନୁ ଟିକେ ସପିଂ ହେଇଗଲା, ବିଶାଲ ମେଗା ମାର୍ଟରେ ଟିକେ ସପିଂ ହେଇଗଲା। ତାପରେ ଆମେ ପହଞ୍ଚି ଗଲୁ ଡି ମାର୍ଟରେ। ଡି ମାର୍ଟରେ ଟିକେ ମାନେ ଭିଡିଓ କରବାର୍ ଲାଗି ଏଲାଉ ନାଇଁ କରନ୍, ତ ହେଥିଲାଗି ମୁଇଁ ସର୍ଟ ଭିଡିଓ ଲୁଚି କରି, ମାନେ ସର୍ଟ ଟାଇପ୍ର ଭିଡିଓ ବନେଇ ଦେଇଛେ, ସର୍ଟ ଏଙ୍ଗଲରେ ଭିଡିଓ ଟିକେ ଟିକେ ବନେଇ ଦେଇଛେ, ଯେନ୍ଟା କି ଆମର ଖରିଦାରୀ ହେଇଗଲା ଇନ ରାସନ ସାମାନ। ରାସନ ସାମାନ ବିନା ତ ଆମର ଜୀବନ ଅଧୁରା କି ନି, ମାନେ ଜୀବନ ହିଁ ନିନ ରାସନ ବିନା। ତ ରାସନ ସାମାନ କିଛି ଯେନ୍ ଯେନ୍ଟା ଘିନା ବିକା ହେଇଗଲା, ବିକା ତ ନୁହେଁ, ଘିନା ଘିନି କଲୁ। ତାରପରେ ସବୁ ଇଏ କଲା ବେଲେ ଏମାନେ କାଉଣ୍ଟରରେ ବିଲ୍ ପେମେଣ୍ଟ କରୁଥିଲେ, ତାରପରେ ମୁଇଁ ଟିକେ ସୁଟ୍ କରିଦେଇଛେ। ଇ ସବୁ ସୁଟ୍ କରବା ଲାଗି ନା, ମୋର୍ ବିନିକେ ଟିକେ କହିଲେ ନା କାଁ ବୋଲବା କି ବାହାରେ ମତେ ନି କହବ ସେ ଭିଡିଓ ସୁଟିଂ କରିଦେବା ଲାଗି, ମୁଁ ଘରେ ହେଲେ କରିଦେବି, ବାହାରେ ନି କରିପାରେ, ବାହାରେ ମତେ ନି କହେବ, ଏନ୍ତା କହେ ସେ। ଆଉ ବହୁତ ରିକ୍ୱେଷ୍ଟ କଲେ ଯାଇକରି ଟିକେ କରସି, ତ ସେ ନାଇଁ ବୋଲଲା, ତ ମୁଇଁ ଟିକେ କରିଦେସି ବୋଲିକି ଭାବଲି। ଆଉ ଯେନ୍ଟା ବି କରବି ମୋର୍ ଲାଇଫ୍, ମାନେ ଲାଇଫ୍ ଷ୍ଟାଇଲ୍ରେ ଯାହା ବି କରବି, ସିମ୍ପଲ୍ ହଉ କି ଯାହା ବି, ମାନେ ବେଶୀ ହାଇ ଫାଇ ହଉ କି ମାନେ ହାଇଫାଇ ତ ହେନ୍ତା କିଛି ନାଇଁ, ସିମ୍ପଲ୍‌ର ଯେନ୍ଟା ବି ମୁଇଁ ରୁଟିନ୍ ମୋର୍ ଲାଇଫଷ୍ଟାଇଲ୍‌ରେ ଥିବା, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲିକି ତ ମୁଇଁ ଭ୍ଲଗିଂ ଚ୍ୟାନେଲ୍‌ଟା ଓପେନ୍ କରିଛେଁ ନା କି ନାଇଁ? ତ ଇନ ବିନିକେ ପାନିପୁରୀ ଦେଖିକରି ତାକେ ତାର୍ ମନ୍ ଟଳମଳି ଗଲା, ଆଉ ପାନିପୁରୀ ଖାଇବା ଲାଗି ସେ ଇଣ୍ଟରେଷ୍ଟେଡ୍ ହେଲା ଆଉ ଯାଇକରି ଖାଇ ଦଉଛେ। ଦେଖନ୍ ବିନି ପାନିପୁରୀ, ମୁଇଁ ନି ଖାଇନା, ମତେ ଟିକେ ମୋର୍ ପେଟ୍ ଟିକେ ଠିକ୍ ନି ଲାଗୁଥାଏ, ତ ମୁଇଁ ନି ଖାଇନା। ଆଉ ଇମାନେ ପିଇଲେ ସୋଡ଼ା। ତାରପରେ ଆମେ ପହଞ୍ଚି ଗଲୁ ଘରେ, ବାରିକେ, ମାନେ ଆମର୍ ଘରକେ। ଆଉ ଇନ ରଖଲୁ ସାମାନ ପତର ସବୁ। ଫିର୍ ସାମାନ ପତର ସବୁ ଇଏ କରବାର ଅଛେ, ସାଇଜ୍ କରିକି ରଖବାର ଅଛେ। ବାଲ୍ ବୁଲା ଉଡ଼ିକିନା ସାଙ୍ଘାତିକ ହେଇଯାଇଛେ। ଆଉ ବର୍ଷା ହେଲା ନା, ମାନେ ଆମେ ଯେନ୍ ଦିନେ ବି ଡିମାର୍ଟ ଯାଇସୁଁ, ସେଦିନେ ବର୍ଷା ହେସି। ଆଜି ହିଆଡ଼େ ବର୍ଷା ବି ହେଲା, ହେଥିଲାଗି ଅଟକି ଯାଇଥିଲୁ, ନାଇଁ ତ କେତେବେଲେ ଆମେ ଆସିଥିତୁ ନ। ତ ଠିକ୍ ଅଛେ, ଭେଟ୍ ହଉଛେ ପରେ ଆପଣମାନଙ୍କର ସାଙ୍ଗେ। ଘରେ ପହଞ୍ଚି ସାରଲା ପରେ ତ ଜାଣିଥିବେ, ପୁରା ଥକାନ ଲାଗ୍ସି ନା। ଯେତେ ଯାହା ମାନେ କିଛି ହେତ୍କି ସାମାନ ପତର ଭୋଇ କରି ନାଇଁ ଆନଲାର୍, ବାକି ଗାଡ଼ି ତ ନେଇକରି ଆସ୍ଲା, ଗାଡ଼ି ନେ ତ ଆସିଛୁଁ, ବାକି ହେଲେ ବି ଟିକେ ହାଲିଆ ଲାଗୁଛେ। ମୋର୍ ଲାଗି ଆଇସ୍କ୍ରିମ୍ ଗୁଟେ, ମୁଇଁ କହିଥିଲି, ବିନି ପାନିପୁରୀ ଖାଲା, ମତେ ଆଇସ୍କ୍ରିମ୍ ଗୁଟେ କିନିଦେଲେ, ଆଉ ମୁଇଁ ଧରିକରି ଆସ୍ଲି ସେଟା। ତାରପରେ ଇମାନେ କହେଲେ, ଦୁଧ୍ ନେଇକରି ଆସିଥିଲେ, ଚାଏ ଟିକେ ବନାସି ବୋଲି ଭାବଲି, ଆଉ ଚାଏ ଟିକେ ବନେଇକି ଦେଲି। ଦେଖନ୍, ଇସବୁ ଏମାନଙ୍କର ଖରିଦାରୀ ହେଇଛେ, ଡ୍ରେସ୍ ପଟା ସେମାନଙ୍କର ଲାଗି ଆଣଲେ, ମୋର୍ ଲାଗି ନି ଆଣଲାର୍ ତା। ଆଉ ଦେଖନ୍, ରାସନ ସାମାନ ଏତିକି ସାରା ହେଇଗଲା, ମାସକର ସଉଦା ଆମର୍, ମାସକର ରାସନ। ଯେ କାଁ କରବ, ଗୁଟେ 4-5 ଦିନ ପୂର୍ବରୁ ହିଁ ସବୁ ଖତମ୍ ହେଇଯାଇସି। ତାର୍ ପରେ ଟିକେ ଫ୍ରାଇଡ୍ ରାଇସ୍ ବନେଇଦେଲି ବିନି ଲାଗି। ଆଉ ସକାଲେ ତ ଅଣ୍ଡା ଭୁଜିଆ ଖାଇ ସାରିଥିଲା, ଭାତ ଟିକେ ଅଛେ, ଚିକେନ୍ ଅଛେ, ଆମେ ଖାଇଦେମୁ ନା। ତାରପରେ ଖାନା ପିନା ସରିଗଲା, ଧୁଆ ମଜା ସରିଗଲା, ଆଉ କିଛି ଭିଡ଼ିଓ ନାଇଁ ବନେଇ ପାରିନା। ରହିଲି friend, bye, good night, sweet dream, ସମସ୍ତଙ୍କେ ଗୁଡ୍ ନାଇଟ୍। ଲାଇଟ୍ ବନ୍ଦ କଲି, ଶୋଉଛେ ମୁଇଁ।